ଜୁହାର, ଜୟ ସୁନାଦେଇ ମା। ଇଟା ଦେଖି ପାରୁଥିବ, ଇଟା ହଉଛେ ଆମର୍ ଚୁଆଁ। ଆଉ ଆମେ ଇଟା ଜଗିଥିଲୁ ସେମି ଆଉ କର୍ଲା। କର୍ଲା ତ ଟିକେ ଛୋଟ୍ ଛୋଟ୍ ଅଛେ ତାର୍, ମାନେ ଖାଇବା ବତର୍ ହେଇ ଆସ୍ଲା ନା। ଆଉ ଇଟା ଦେଖି ପାରୁଥିବ, ଇଟା ହଉଛେ କର୍ଲା। ଆଉ ଇଆଡ଼େ ବି ଅଛେ ଆମର୍ ଡାଲିମ୍ ଫଲ୍, ସେଟା ବି ଫଲିଛେ, ଡାଲିମ୍ ଫଲ୍ ଫଲିଛେ। ଆଉ ଏନ୍ତା ବିଭିନ୍ନ ଭେରାଇଟି ମାନେ ଅଛେ, ଏନ୍ତା ଯେ କି ଇଟା ହଲ୍ଦି, ମାନେ କଦେଲ୍, ଆହୁରି ବି ମାନେ ବହୁତ୍ ଚାଷ୍ କରାହେଇଛେ। ଇଟା ହଉଛେ ଭେଣି। ଭେଣି ତ ବେଶୀ ବଡ଼୍ ଏରିଆ ହେ କରାହେଇଛେ। ଆଉ ଭେଣି ତ ଏବେ ବର୍ତ୍ତମାନ ନି ଫଲବାର୍, ମାନେ। ଆଉ ଇଟା କାଣା କହେସନ୍? ଇଟାକେ ମାନେ ଝୁନଗା ଯେ କହେସନ୍, ଝୁରେଲ୍, କାଣା କହେସନ୍? ମୋର୍ କମେଣ୍ଟ ବକ୍ସରେ ନିହାତି ଜଣାବ। ଆଉ ବିରି ଆଉ ଜନ୍ଦ୍ରା ଛୋଟ୍ ଛୋଟ୍ ଅଛେ। ଦେଖୁଥିବ ଇଟା। ମାନେ ଏବେ ବି କେଡ଼େ ମାନେ ଝୁନଗା ହେଇଛେ। ଆଉ ଫାଇନାଲି ଆମେ ଇଟା ଜାମ୍ ଗଛ୍ ତଲ୍କେ ଆଇଛୁଁ। ଆଉ ଅଷାଢ଼ ମାସେ ବି କେନି ଗାଁରେ ଜାମ୍ ଫଲସି ଆଉ ଏନ୍ତା ପାଚୁଛେ, ମୋର୍ କମେଣ୍ଟ ବକ୍ସରେ ନିହାତି ଜଣାବ। ଦେଖ, ପୁରା କେତନି କେତେ ଜାମ୍ ଫଲିଛେ, ଫେର୍ ବି ଉପରେ ପିଲାମାନେ ମାନେ ଚଢ଼ି କରି ଖାଉଛନ୍। ବହୁତ୍ ବଢ଼ିଆ ଲାଗୁଛେ। ଅଷାଢ଼ ମାସେ ବି ଜାମ୍ ଫଲୁଛେ। ଆଉ ଆଗ୍କେ ବି ଦେଖଉଛେଁ ତମକେ। ଭଲ୍ ଲାଗୁଛେ ଜାମ୍ ବି। ଆଉ ହେଲେ ବି ଟିକେ ଅଷାଢ଼ ମାସ୍ ଟିକେ ବି ଟେଷ୍ଟ ଟିକେ କମ୍ ଅଛେ, ମାନେ ଖରା ମାସରୁ। ତଲେ ଏନ୍ତା ପଡ଼ିଛେ ବର୍ଷା ଲାଗି, ଦେଖ କେନ୍ତା ଘେଁସରି ଯାଇଛେ। ପୁରା ବହୁତ୍ ପଡ଼ିଯାଇଛେ ତଲେ।